ହ୍ୟାଲୋ ଗାଇଜ୍, ତ ମୁଇଁ ଏବେ ଅଛେଁ ଘୁର୍ଲି ମାସ୍କା କଳାହାଣ୍ଡିର ରାଇଡର। ଇଆଡ଼େ ଦେଖ, ଦେଖ ଭାଇ, ଭାଇଙ୍କୁ ଦେଖ। ତ ଫାଇନାଲି ଗାଇଜ୍, ଆମେ ପହଞ୍ଚି ଯାଇଛୁଁ ବେଲଘର। ତ ଦେଖ ଗାଇଜ୍, ଇ ଥାନେ ପରେ ମଣିଷକେ ବଲି ଦିଆଯାଏସି। ଯାହା ବି ହଉ, ସ୍କୁଲ ଗୁଟେ ତ ଅଛେ ହେଲେ। ତମାର ମନକେ ହେନ୍ତା ଜାଗା ଅଛେ। ହ୍ୟାଲୋ ଗାଇଜ୍, ତ ମୁଇଁ ଏବେ ଅଛେଁ ଘୁର୍ଲି ମାସ୍କା, ବେଲଘର ଆଗକେ ଘୁର୍ଲି ମାସ୍କା। तो क्या नाचूं मैं? ତ ମୋର୍ ପଛ୍ ଆଡ଼େ ଅଛେ ଲଣ୍ଡା ପାହାଡ଼, ଲଣ୍ଡା ପାହାଡ଼ କନ୍ଧମାଲ। ମୁଇଁ କନ୍ଧମାଲ ନେ ଅଛେଁ, ଆର୍ ଇଟା ହଉଛେ ଲଣ୍ଡା ପାହାଡ଼। ତମେ ଦେଖି ପାରବ, ଆଜି ପୁରା ଫୁଲ୍ ଅଟୋ ବ୍ଲଗିଂ ହେବା ହେଲା। ଦେଖି ପକ, ଭିଡ଼ିଓ ଲାଷ୍ଟ ତକ୍ ଦେଖ, ଆର୍ ଇ ଜାଗା ମାନକେ ବି ଦେଖି ପକ। ଇଟା ହଉଛେ କନ୍ଧମାଲର ଏନ୍ତା ଏନ୍ତା ଜାଗା ଅଛେ, ଯେନ୍ଟା କି ବହୁତ ଲୋକ୍ ନାଇଁ ଦେଖବା। अरे झूठ बोल रहा है, ये झूठ बोल रहा है। ଯଦି କନ୍ଧମାଲ ଆଉଛ, ନିହାତି ସିଓର ଦେଖବ ହେଲା। ତ ଆଜି ଆମେ କରୁଛୁଁ ଅଟୋ ମୋଟୋ। ये मुंह से सुपारी निकाल के बात कर रहे बाबा, ये। ଅଟୋ ବ୍ଲଗିଂ। ତ ଆମର ଅଟୋ ଦେଖ ଏଇଟା, ଏଇଟା କନ୍ଧମାଲକୁ ଆଇଛନ୍ତି କଳାହାଣ୍ଡିର ରାଇଡର। ଇଆଡ଼େ ଦେଖ, ଦେଖ ଭାଇ, ଭାଇଙ୍କୁ ଦେଖ, ସେମାନେ କନ୍ଧମାଲକୁ ଆଇଛନ୍ତି। କଳାହାଣ୍ଡିରୁ ଏମାନଙ୍କୁ ଡାକା ହେଇଛି, କନ୍ଧମାଲକୁ ଡାକା ହେଇଛି କଳାହାଣ୍ଡିରୁ। ସିନେରୀ କେମିତି ଦେଖୁଛି, ଦେଖୁଛନ୍ତି ଭାଇ ନା ଦେଖ। ଏବେ 2 hours later. କେନ୍ତା ସୁନ୍ଦର ପୁରା ହେଇଛେ ନାଇଁ କେଁ? ନାଇସ୍ ଭ୍ୟୁ ପୁରା। 1 hour later. ତ ଫାଇନାଲି ଗାଇଜ୍, ଆମେ ପହଞ୍ଚି ଯାଇଛୁଁ ବେଲଘର। ବେଲଘର ପରେ ହିଆଡ଼େ ବଜାର ହଉଛେ। ଏଇଟା ବେଲଘର। ନାଁ ଶୁନିଥିନି ବହୁତ ଦିନୁ, ଆଜି ଦେଖୁଛେଁ ଆଜି। ମୋର ଗୋଟେ ବନେଇ ଦେ ନା ଇଏ। ହଁ। ମାନେ। ବାহ। ହଏ। କେନ୍ଟା? ମନକେ ବଦଳାଉଛ, ବିବୁଲି। କେନ୍ ଘାଟିରେ ଗୋଟେ ମାନେ ପୁଛତ କାଇଁ ବଲବୁ? ଏନେ ଯାଇଥିଲେ ବଲବୁ। ଇନେ କେ? ହଁ, ଏଇ ଭିତରେ। ଏଟା ମନ୍ଦିର ବନେଇଛନ୍ତି ଏଟା। ଓହୋ। କେତେ ମାନେ ପୁଛତ। ତ ଗାଇଜ୍, ଆମେ ଅଛୁ ଡିମୁଲି, ବେଲଘର ଡିମୁଲି, ଇନେ ପରେ ମାନେ ପୂଜସନ୍ ପରେ ବା। ମାନେ ପୂଜୁଛନ୍ ପରେ। ଆମେ କେନ୍ତା କେନ୍ତା ଜାଗା ଆଜି ପୁରା ଫୁଲ୍ ମୋଟୋ ବ୍ଲଗିଂ ହଉଛେ। ଇ ଭିତରେ କେନ୍ ନାଇଁ ଯିବା? ହେଁ? ଭିତରେ କିଏ ନାଇଁ ଯିବା? ଇ ଜଙ୍ଗଲେ କେ? ହଁ। ଇ ତଲେ? ହଁ, ଏ ଭିତରେ। ତ ଦେଖ ଗାଇଜ୍, ଇ ଥାନେ ପରେ ମଣିଷକେ ବଲି ଦିଆଯାଏସି। बंद करो, हाथ जोड़ के मैं मोदी साहब से गुजारिश करता हूँ। ଇଟା ହଉଛେ ବେଲଘର ଗାଁ, ରଙ୍ଗାପାରୁ କି ଗାଁ, ଡିମୁଲି। ତ ସିଆଡ଼େ ଅଛେ ସ୍କୁଲ, ତାର୍ ତଲେ ହଉଛେ ବଲି ଦେବା ଜାଗା। ଦେଖ, ଉପରୁ ଦେଖଲେ କେନ୍ତା ବଢ଼ିଆ ଭିଉ ଦିଶୁଛେ। ଦେଖ, କେନ୍ତା ସୁନ୍ଦର ଭିଉ ଦଉଛେ। ମଝିନେ ନୀଲଗିରି ଗଛ ମାନେ ବି ଲାଗିଛେ। ଆଜି ଆମେ ଫୁଲ୍ ବୁଲୁଛୁ ନା ପୁରା ପାଖାପାଖି 100-200 କିଲୋମିଟର। ଦେଖ, ଏନ୍ତା ଜଙ୍ଗଲ ଭିତରେ ଏନ୍ତା ମାନେ ବି ରହିଛନ୍। ନାଇଁ କେଁ? ଦେଖ, ଆମର ଆଦିବାସୀ ଯେନ୍ତା ଯେନ୍ତା ରାସ୍ତା ଇନୁ ନେ, ଦେଖ। ଇ ଲୋକ୍ କେନେ କେ ଯିବେ? ସାକସ୍ ଯିବେ। ହେଁ? ବାଃ! ୟାର ଅଟୋ ଉଟା ଡାଇବିଲ ଲାଗି କେନ୍ତା? ସିଆଡ଼େ ପଠା ହେଇଛେ ଇଆଡ଼କେ। ଆମର ନାଇଁ ରେ ଗାଁ। ଏନ୍ତି କା। କାଁ ଗାଁ? ଡିମୁଲି। ହଁ, ଡିମୁଲି, ଦରଗାବାଲି ଡିମୁଲି। ପ୍ରମୋଦ ସାଙ୍ଗେ ଥରେ କିନେ ପୁରୀ ଯାତ୍ରା ଦେଖି ଯାଇଥିଲୁ। କାହା ସାଙ୍ଗେ? ପ୍ରମୋଦ ସାଙ୍ଗେ। ବାଟିପଡ଼ା। ତ ଗାଇଜ୍, ଏନ୍ତା ଡେଭଲପ୍ କରବାର୍ କଥା। ଏନ୍ତା କେତେ ଜଙ୍ଗଲ ଏରିଆ ନେ ଏନ୍ତା ସ୍କୁଲ ଗୁଟେ ତ ନିହାତି ଦରକାର। ଯାହା ବି ହଉ, ସ୍କୁଲ ଗୁଟେ ତ ଅଛେ ହେଲେ। ତ ଭିଡିଓ ବନାଲା ବେଲେ ଅସୁବିଧା ଗୁଟେ ହଉଛେ ଯେ ଅଟୋ ସାଉଣ୍ଡ ବେଶୀ ଆସୁଥିବା। ତ ଇନେ କୁହାଯାଉଛେ ଯେ କନ୍ଧମାଲ ରାଇଡର ଗୁଟେ ଅଛେ, ଗୁଟେ ଲୋକ୍ ଇନଷ୍ଟାଗ୍ରାମ ଫେମସ୍ ହେଲାନେ। ସେଇ ଜାଗା ଦେଖି ବି ନେଇଥିବା ବୋଲୁଛନ୍। ଯଦି ସେ ରାଇଡର ବି ମନେକର ଦେଖୁଛ, ଜଲଦି କମେଣ୍ଟ କରିଦେବ ଭାଇ। ଏଟା ହଉଛେ ସେ ବଲିଦେବା ଜଙ୍ଗଲ। ଜଙ୍ଗଲ କାଟି ଦେଇଛନ୍। ଦେଖ ଗାଇଜ୍, ଇନର୍ ଲୋକ୍ ବଡ଼େ ଜଙ୍ଗଲ କାଟୁଛନ୍, ଇ ଲୋକେ ପୁରା କଡ଼ାରେ କଡ଼ା ଜେଲ୍ ହେବାର୍ କଥା। ଦେଖ କେନ୍ତା ନାଇସ୍ ଭିଉ, ସମର କନ୍ଧମାଲ ମନକେ ଏନ୍ତା ଏନ୍ତା ଜାଗା ଅଛେ। ତ କନ୍ଧମାଲ ନେ ଅଛେ ଏନ୍ତା ଏନ୍ତା ଜାଗା ଯେନ୍ଟା କି ଆମେ ଘରେ ବସି ବସି କିଛି ଦେଖବାର୍ ନାଇଁ। ଯଦି ଟାଇମ୍ ପାଉଛ ତ କନ୍ଧମାଲ ଟିକେ ବୁଲି କରି ଆସ, ଆର୍ ସେନର୍ ଜାଗା ମନକେ ଦେଖିକରି ଆସ, ଆର୍ ସେନେ କାଏଁ ପରମ୍ପରା ଚାଲିଛେ ସେଟା ବି ବୁଝ।